ହ୍ୟାଲୋ ଗାଇଜ୍, ଜୟ ମା ସମଲେଇ। ତ ଆଶା କରୁଛେଁ ଭଲ୍ ଥିବ। ତ ସ୍ୱାଗତ ମୋର ଏଇ ମିନି ବ୍ଲଗ୍‌ରେ। ଆଜି କାମେ ଆସିଛେଁ ଯେନ୍ଟା କି ହ୍ୱାଇଟ୍ ଚୁନ୍ ମାରି ଆଇଛେଁ। ଆଉ ଏଇଠି ଦେଖ ମାରୁଛେଁ ମୁଇଁ। ତ ଚାଲ ଆଗକେ ଦେଖମା। ପହଲା ତ ପାନ୍ ଗୁଟେ ବାଲ୍ଟି ଭରବାର୍ ପଡ଼୍ସି। ତାପରେ ଆମେ ଚୁନ୍ ଟିକେ ମିକ୍ସ କରିକି ଚେକ୍ କରସୁଁ କାଥିରେ। ଚୁନ୍ ମାରବା ଆଗରୁ ପାନ୍ ଟିକେ ମାରଲେ ଯା ଭଲ୍ ହେସି, ନାଇଁ ହେଲେ ଚୁନ୍ ପୁରା ଶୁଖିଦେବା। ତ ଏଇଟା ପାନ୍ ମାରା ହଉଛେ ଢକା ଢକ୍। ତ ରଙ୍ଗ ବ୍ରଶକେ ଲଗେଇ କରି ସିଧା ସିଧା ଏନ୍ତା ଗୁଟେ ସାଇଡ୍‌ରୁ ରୁଚେ ରୁଚେ ଆନୁଥିବ। ରଙ୍ଗ ରଚା ପେଣ୍ଟିଂ ମୋର ଗୁଟେ ହବି, ମତେ ଖୁବ୍ ଭଲ୍ ଲାଗ୍ସି। କିଏ ମତେ ବିନା ପଇସାରେ ବି ରଙ୍ଗ ମାରବୁ ଆ ବଲେ ମୁଇଁ ଯାଇ ପକାସି। ଖାଇବା ଟାଇମ୍ ହେଇଯାଇଛେ, ଖାଇଯିମା। ତ ଏଇଟା ଆମର ଟିଫିନ୍ ବକ୍ସ। ତ ଅଣ୍ଡା ଚକରା ଆର୍ ଚନା ତରକାରୀ ହେଇଛେ ଆଜିକା। ଆରୁ ଏଇଟା ମୁଇଁ ଦୁଇ ଟାଇମ୍ କରି ଖାଇମି, ଦୁଇ ଭାଗ କରିଦେମି ଆଉ ଦୁଇ ଟାଇମ୍ କାଜେ ଖାଇବା ପଡ଼ବା। ଆଜିକା ମୁଇଁ ଜାନି ପାରଲି ରାନ୍ଧଲା ବେଲେ କାଁ ହେତି ନୁନ୍ ଟିକେ ଚେକ୍ କରବା କଥା। ଆଜି ତ ଅଣ୍ଡାରେ ମୁଇଁ ନୁନ୍ ଏଖା ଲଗାବାଟା ପାସରି ଯାଇଥିଲି। ଖାଇକରି ରେଷ୍ଟ କରସି, ଫିର୍ କାମରେ ବାହାରି ପକାସି। ତ ଏବେକା ଭିତରଟା ବାକି ଅଛେ, ଚାରଟା ଦିୱାଲ ଭିତରେ ଭିତରେ କଲର୍ କରବା ଅଛେ। ଆଉ କଲର୍ କରି ସାରଲା ପରେ ସମସ୍ତେ ତମେ ଦେଖବା ଲୋକ୍ ଲାଇକ୍ ଗୁଟେ ଗୁଟେ ଅଛି। ଫଟାଫଟ, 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 ଫଟାଫଟ ମାରି ପକାସି। ଏବେକା ଦେଖ କେତେ ସୁନ୍ଦର ଦିଶୁଛେ, ହ୍ୱାଇଟ୍ ଚୁନ୍‌ରେ ଦାଗାଲ କରୁଛେ। ଆକ୍ଚୁଆଲି ଏଇଟା ହଉଛେ ରବର ଗଛ, ଏଇଟା ରବର ଗଛର ଷ୍ଟୋର ରୁମ୍ ଗୁଟେ। ଦେଖିପାରୁଥିବ ଏଇ ଘରଟା ମୁଇଁ ଏକା ନିଜେ କଲର୍ ମାରିଛେଁ। ତ ଲାଇକ୍, ସବସ୍କ୍ରାଇବ୍ ଟିକେ ବି କରବ।